ସୁଭଦ୍ରା ଯୋଜନାର ଟଙ୍କା ଆସବାକେ ଯାଉଛେ 8ରୁ 9 ଦିନ ଭିତରେ। ଯଦି ଇ ସୁଭଦ୍ରା ଯୋଜନାର ଲିଷ୍ଟରେ ଆସୁଛ, ତାହେଲେ ଆପଣମାନକେ ବି ଟଙ୍କା ନେଇ ମିଲେ। ଆଉ ସୁଭଦ୍ରା ଯୋଜନାର କିଛି ନିୟମ ଥିଲା, ଯେନ୍ଟା କି ଯେନ୍ ଫ୍ୟାମିଲିରେ ଯଦି ଚାରି ଚକିଆ ଯାନ ଅଛି ଆଉ ତାଙ୍କ ଫ୍ୟାମିଲିରେ ଯଦି ଚାକିରି କରିଛନ୍ତି ଆଉ ମାସିକ ଦରମା ଯେମିତିକି 1800ରୁ ଅଧିକ ପାଉଛନ୍ତି, ସେମାନଙ୍କୁ ମିଲିବ ନାହିଁ ବୋଲି ଏବେ ଗାଇଡ଼ଲାଇନ୍ ମଧ୍ୟ ଆସିଛି। ଆଉ ଯଦି ସେ ଭିତରୁ ଆସୁଛ, ତାହେଲେ ତ ଆପଣମାନେ ସର୍ବପ୍ରଥମେ କଟି ଯାଉଛ। ଆଉ ଆଜ୍ଞାମାନେ, ମୁଁ ଆପଣମାନଙ୍କୁ ଦେଖେଇଦେବି, ଏ ଲିଷ୍ଟରେ ଯଦି ନାଁ ଅଛି, ତାହେଲେ ଆପଣମାନଙ୍କୁ 100% ମିଲିବ ନାହିଁ। ତେବେ ଏଇ ସୁଭଦ୍ରା ଯୋଜନାର ୱେବସାଇଟ୍ଟିକୁ ଫାଷ୍ଟ କରି ଓପନ୍ କରିନିଅ। ତାପରେ ଏଠି ସ୍ଥିତି ଯାଞ୍ଚ, ଆବେଦନ ସ୍ଥିତି ରହିଛେ, ଏଇ ଉପରେ ଆମେ କ୍ଲିକ୍ କର୍ମା। ଯଦି ଏଠାନେ ଯଦି ଆପଣଙ୍କର KYC ଠିକ୍ ଅଛେ ବେଲେ ସେଦିନ 5000 ଟଙ୍କା ମିଲବା, ଯେନ୍ ଦୀପାବଲି ଦିନ। ଦେଖ, ମୁଇଁ ଏନେ ଝୁମ୍ କରି କରି ଦେଖେଇ ଦଉଛେ। ଆବେଦନ ସ୍ଥିତି ଏଠାନେ କ୍ଲିକ୍ କଲା ପରେ ତମକେ କିଛି ଫିଲ୍ଅପ୍ କରବାର୍କେ ପଡ଼ବା ଆଉ ଷ୍ଟାଟସ୍ ଯାଞ୍ଚ କରିପାରବ। ଷ୍ଟାଟସ୍ ଯାଞ୍ଚରେ ଆମେ ଯେନ୍ଟା କି KYC ଆମର ହେଇଛେ କି ନାଇଁ, ଆମର ଟଙ୍କା ଆସିଛେ କି ନାଇଁ, ସେଟା ମାନେ ଆମେ ଜାନିପାରମୁ। ଯେନ୍ଟା କି ଏଠାନେ ଆଧାର ନମ୍ବର ଦେଇଦେମୁ, ତାରପରେ OTP। ଦେଖ, ଟିକ୍ ଚିହ୍ନ ମାରି କରି ବି ମୁଇଁ ଦେଖେଇ ଦଉଛେଁ, ଆପଣମାନେ ପୁରା ଧ୍ୟାନ ଦେଇକରି ଲାଷ୍ଟ ତକ୍ ଦେଖ। ଯେନ୍ଟା କି ଯେନ୍ ମାନଙ୍କର ଭୁଲ ହେଇଛେ, ଯଦି ଏଠାନୁ ଭୁଲ ହେଇଛେ ବେଲେ କେନ୍ତା କରବେ ଯେ ମୁଇଁ ଆପଣମାନକେ ଲାଷ୍ଟରେ କହିଦେବି। ଦେଖ, ଏଠାନେ ଆଧାର ନମ୍ବର ଆଉ ଏଠାନେ ଟିକ୍ ଚିହ୍ନ ଏଠି ମାରବାର୍କେ ପଡ଼ବା ଆର୍ ଲଗ୍ଇନ୍ ଉପରେ ଆମକେ କ୍ଲିକ୍ କରବାର୍କେ ପଡ଼ବା ଆଉ ଷ୍ଟାଟସ୍ ଶୋ କରିଦେବା। ଦେଖ, ଯେନ୍ତା କି e-KYC ସ୍ଥିତି କମ୍ପ୍ଲିଟ୍ ହେଇଛେ, ଯେନ୍ତା କି ଏଠାନେ ପେଣ୍ଡିଂ ବହୁତ ଲୋକର ହଉଛେ ଆଉ ପେଣ୍ଡିଂ ଥି କରି ବି ପଇସା ପଡ଼ିଯାଇଛେ। ଆଉ e-KYC ପ୍ରକ୍ରିୟା ଫିଙ୍ଗରପ୍ରିଣ୍ଟରେ କରାଯାଇଛେ, ଇଟା ବି ଠିକ୍ କଥା। ଆଉ ସ୍ୱୀକୃତି ସ୍ଥିତି ମଧ୍ୟ ଏପ୍ରୁଭ୍ ହେଇଛେ, ପେମେଣ୍ଟ ବି ଇଟା ଆସିଯାଇଛେ। ଆର୍ ବହୁତ ଜଣଙ୍କର ପେମେଣ୍ଟ ନି ଆସବାର୍, ପେଣ୍ଡିଂ ଅଛେ ବେଲେ ସେମାନକେ କାଣା କରବାର୍କେ ପଡ଼ବା? ଦେଖ, ଏଇ ତଲକେ ଆସିକରି ହିତାଧିକାରୀ ତାଲିକା, ଇ ଉପରେ କ୍ଲିକ୍ କରବାର୍କେ ପଡ଼ବା। ଇ ଉପରେ କ୍ଲିକ୍ କଲା ପରେ ଯଦି ଇ ଲିଷ୍ଟରେ ନାଁ ଅଛେ ବେଲେ ଆପଣକେ ଟଙ୍କା ନାଇଁ ମିଲେ ବୋଲି ଆପଣମାନେ କନଫର୍ମ ହେଇଯିବେ। ତ ସମସ୍ତେ ଏଇଟା ଚେକ୍ କରିଦିଅ, ଯାହାକି ହିତାଧିକାରୀ ତାଲିକା ଲେଖାଯାଇଛେ, ଏନ ମୁଇଁ କ୍ଲିକ୍ କରିଦଉଛେ। କ୍ଲିକ୍ କଲା ପରେ ଟିକେ ୱେଟ୍ କରବାକେ ପଡ଼ବା। ଆର୍ ଦେଖ, ମୋର୍ ଦୁକାନକେ ବି ବହୁତ ଜଣ ଆସିଥିଲେ, ତାଙ୍କର ବି ଇ ପ୍ରୋବ୍ଲେମ୍ ହେଇଥିଲା। ଦେଖ, ଏନେ ଜିଲ୍ଲାର ନାଁ ଦେବାର୍କେ ପଡ଼ବା ପହେଲା। ମୁଇଁ ଟିକ୍ ଚିହ୍ନ ମାରିକରି ଦେଖେଇ ଦଉଛେ। ତ ଏଠି ୱେଟ୍ କଲା ପରେ ଦେଖ, ହିତାଧିକାରୀ ତାଲିକା ଉପରେ କାଣା କାଣା ଦେବେ। ଜିଲ୍ଲାର ନାଁ ପହେଲା କରି ଦେଇଦେବେ ଏଠାନେ। ତାପରେ ଆପଣ ଯେନ୍ ଜିଲ୍ଲାର ବିଲଙ୍ଗସ୍ କରୁଛ, ସେ ଜିଲ୍ଲାର ଦେଇଦେବେ। ସମସ୍ତେ ତ ରିଜେକ୍ଟ ଲିଷ୍ଟ ଚେକ୍ କରିଥିବେ, କିନ୍ତୁ ଏଭଳି ଆପଣମାନେ କରନ୍ତୁ, ଯେମିତିକି ଜାଣିପାରିବେ, କନଫର୍ମ ହେଇପାରିବେ ଯେ ଆପଣ କ'ଣ ପାଇଁ ରିଜେକ୍ଟ ହେଇଛି। ବ୍ଲକ୍ ନାମ ଦେଇଦେଲି, GP ନାଁ ଦେଇଦେଲି, ଆଉ ଦେଖନ୍ତୁ ଉପରେ ମୁଁ କ୍ଲିକ୍ କରିଦେଉଛେ। ଆଉ ଟିକେ ଦେଖ, ମୁଇଁ ଝୁମ୍ କରିକି ଦେଖେଇ ଦଉଛେ କେନ୍ ହିସାବେ ବାହାରବା। ତ ବହୁତ ସରଳ ବିଷୟରେ ବି ବତେଇ ଦଉଛେ, ଯେନ୍ମାନେ କି ଟିକେ ବି ନାଇଁ ପଢ଼ବାର୍, ସେମାନେ ବି ଜାଣିପାରବେ। ତ ଜିଲ୍ଲା ନାଁ, ମୁଇଁ ମୋର୍ ଜିଲ୍ଲାର ନାଁ ଦେଇ ଦଉଛେ। ତାରପରେ ଆପଣଙ୍କର ଜିଲ୍ଲାର ନାଁ ଦେଇଦେବେ। ତାପରେ ଏନେ ବ୍ଲକ୍‌ର ନାଁ ସିଲେକ୍ଟ କରବାର୍କେ ପଡ଼ବା, ଏନେ GPର ନାଁ ସିଲେକ୍ଟ କରବାର୍କେ ପଡ଼ବା। ଆଉ ଏନେ ଦେଖନ୍ତୁ, ଉପରେ କ୍ଲିକ୍ କରିଦେଲା ପରେ ତଲେ ଟିକେ ସ୍କ୍ରୋଲ୍ କରବାର୍କେ ପଡ଼ବା। ସେଠାରେ କିଛି ନାଇଁ ଆସେ, ତଲକେ ଟିକେ ସ୍କ୍ରୋଲ୍ କରବେ। ଦେଖନ୍ତୁ, ଉପରେ କ୍ଲିକ୍ କଲା ପରେ ଏନ ଆମର GPର ସମସ୍ତଙ୍କର ଯାହାକି ଲିଷ୍ଟ ଆସିଯାଉଛେ, ଅନୁମୋଦିତ ତାଲିକା, ମାନେ ଏଇଟା ଏପ୍ରୁଭ୍ ହେଇଛେ, ଯେନ୍ମାନେ ଟଙ୍କା ପାଇ ସାରଲେ, ଆର୍ ନୂଆ ଲୋକର ଲିଷ୍ଟ ମଧ୍ୟ ଆସିଛେ। ଆର୍ ଏଠାନେ ଯଦି ପ୍ରତ୍ୟାହ୍ୱାନ ତାଲିକାରେ ଆମେ ରିଜେକ୍ଟ ଲିଷ୍ଟ ଚେକ୍ କରବା। ଆର୍ ସମସ୍ତକେ କହୁଛେଁ, ଏଇ ରିଜେକ୍ଟ ଲିଷ୍ଟ ସମସ୍ତ ଗାଁର ଚେକ୍ କର, ଯେନ୍ଟା କି ରିଜେକ୍ଟ ଯଦି ଆଛେ ବେଲେ ଆପଣକେ ହଇରାଣ ହେବାର୍କେ ନାଇଁ ପଡ଼େ। ପ୍ରତ୍ୟାଖ୍ୟାନ ତାଲିକା, ଏ ତଲେ PDF ଲେଖାଯାଇଛେ, PDF ଏ ଲାଲ ଚିହ୍ନରେ ଲେଖାଯାଇଛେ, ଏନେ ମୁଇଁ କ୍ଲିକ୍ କରିକି କରିଦେଉଛେଁ ଆଉ ଦେଖଉଛେଁ ଯେ ଆମର GPରେ କେନ୍ କେନ୍ କାରଣରୁ ରିଜେକ୍ଟ ହେଇଛେ। ଆର୍ ତମର ବି ଜାନିପାରବ ଯେ କେନ୍ କାରଣରୁ ମୋରଟା ରିଜେକ୍ଟ ହେଇଛେ ବୋଲି ସେଟା ଜାନିପାରବ। ତ ଏନେ ଫାଷ୍ଟ ଇନଏଲିଜିବୁଲ୍ ରିପୋର୍ଟ ଆସିଯାଇଛେ, ଆର୍ ଏଠାନେ କୋଡ଼୍ ମଧ୍ୟ ଲେଖାଯାଇଛେ। ସେ କୋଡ଼୍ ଉପରେ ଆମେ ଜାନିପାରବା ଯେ ଯଦି 1 ନମ୍ବର କୋଡ଼୍‌ରେ ଦେଖ, ଗଭର୍ନମେଣ୍ଟ ଏମ୍ପ୍ଲୟମେଣ୍ଟ, ତାଙ୍କର ଫ୍ୟାମିଲିରେ ଯଦି ଚାକିରି କରିଛତ୍ ବେଲେ ସେଟା ନାଇଁ ମିଲେ। ଆର୍ 4 ନମ୍ବର କୋଡ଼୍ ଦେଖ, 5 ଏକର ଜଳସେଚିତ ଆର୍ 10 ଏକର ଥିଲେ ସେଟା ବି ନାଇଁ ମିଲେ। ଆର୍ 7 ନମ୍ବର ଦେଖ, ଯଦି 1500ରୁ ଅଧିକ ଟଙ୍କା ପାଉଛନ୍ ମାସକେ ବେଲେ ସେଟା ନାଇଁ ମିଲେ। ଗଭର୍ନମେଣ୍ଟ ଯାହାକି ପେନସନ୍ ଇନ୍ ଫ୍ୟାମିଲି ବେଲେ ସେମାନକେ ବି ନାଇଁ ମିଲେ। ଆରୁ 4 ନମ୍ବରରେ ଯେନ୍ଟା କି ଲେଖାଯାଇଛେ, ଏନ୍ତି ବହୁତ ସାରା ଲେଖାଯାଇଛେ, ସେଟା ମୁଇଁ ଦେଖେଇ ଦଉଛେ। ତ ଯଦି 1 ନମ୍ବରର କେନ୍ଟା ଲାଗି ରିଜେକ୍ଟ ହେଇଛେ, ଏନେ ଗାଁ ବି ଶୋ କରିଦଉଛେ ଆଉ ତାଙ୍କର ନାଁ ବି ଶୋ କରିଦଉଛେ। ତ ଏନେ ରିଜନ୍ ନମ୍ବର 3ରେ ଅଛେ କେନ୍ଥି ଲାଗି ଯେ ଉପରେ ଆମେ ଦେଖମା। ଦେଖ, ଏନ ଯଦି କୋଡ଼୍ ନମ୍ବର 3କେ ଦେଖୁଛୁଁ ବେଲେ ତାକର୍ ଫ୍ୟାମିଲିରେ ଚାରି ଚକିଆ ଯାନ୍ ଅଛେ, ସେଥିର୍ ଲାଗି ସେମାନେ କଟି ଯାଇଛନ୍, ସେଥିର୍ ଲାଗି ତ କଟି ଯାଇଛନ୍। ଆର୍ ବାକି ଲୋକର୍ କୋଡ଼୍ ଦେଖିକରି ଆମେ ଜାନିପାରମା ଯେ ଆମର୍ଟା ବି ସେନ୍ତା କେନ୍ କୋଡ଼୍‌ରେ କେନ୍ଟା ରିଜନ୍, ସେଟା ଆମେ ଜାନିପାରମୁ। ଯଦି ମନେକର ଆଉ ଗୁଟେ ଦେଖେଇ ଦଉଛେଁ, ଆଉ ଜଣଙ୍କର 6 ନମ୍ବର ଅଛେ, ଯଦି 6 ନମ୍ବର ଅଛେ ବେଲେ ସେ ତାଙ୍କର୍ ସ୍କଲାରସିପ୍ 1500ରୁ ମନ୍ଥଲି ପାଉଛନ୍ ବେଲେ ସେଥିର୍ ଲାଗି କଟି ଯାଉଛନ୍। ଇ ହିସାବେ ଚେକ୍ କଲ ବେଲେ, ଇ ହିସାବର ଲିଷ୍ଟ ଯଦି ଚେକ୍ କରି କରି ଦେଖବ, ଯଦି ତମର୍ ନାଁ ଅଛେ ଇ ଲିଷ୍ଟ ନେ, ତାହେଲେ ତମକେ ଟଙ୍କା ନାଇଁ ମିଲେ, ଯେନ୍ଟା କି ରିଜେକ୍ଟ ହେଇସାରିଛେ। ଆଉ ଇ ରିଜେକ୍ଟ ଲିଷ୍ଟ ଆପଣଙ୍କର GP ଆଉ ଆପଣଙ୍କର ଭିଲେଜର ସମସ୍ତଙ୍କର ଦେଖିପାରବେ। ଆର୍ ଇ ଭିଡ଼ିଓକେ ଆଜ୍ଞା ସମସ୍ତଙ୍କର ପାଖକେ ସେୟାର କର, ଯେନ୍ଟା କି ମୁଇଁ ସବୁବେଲେ ଏନ୍ତି ରିପୋର୍ଟ ଆପଣମାନକେ ଭିଡ଼ିଓର ଇନଫରମେସନ୍ ଦଉଥିବି। ଚ୍ୟାନେଲ୍ଟିକୁ ଗୋଟେ ବି ସବସ୍କ୍ରାଇବ୍ କରିକି ରଖିଥିବ।